ତ ଗାଇଜ୍, ସକାଲନୁ ଯେନ୍ତା କରୁଥିଲା ଯେ କାମ କରି ଯାଇ ନାଇଁ ପାରେ ନା ବୋଲି ଭାବୁଥିଲି। ବାକି ଯାହା ବି ହଉ, ଗଲି କାମ କରି, ଆରୁ କାମ କରି କରି ଆସିଛନ୍। 1 ବଜେ ହେଇଛେ, ଖାଇ ଛୁଟି, ଆରୁ ଖାଇବାର୍ ଲାଗି ଇଟା ଦଉଛନ୍ ଜାନକି ପେନ୍। ଦେଖ, ଖାଇବାର୍ ଲାଗି ବି ବସବି ନା। ଭାଇମାନେ, ସକାଲୁ ପୁରା ବର୍ଷା ହେବାର ବହୁତ ଚାନ୍ସ ଥିଲା। ହେଲେ ଯଦି ଭାବିଥିତି ପେନ୍ ମାରବା ନାନୀ ଯେ ନା ବୋଲଥିତି ବେଲେ ଆଜିର୍ ଗୁଟେ ଦିନ ପୁରା ଲସ୍ ହେଇଯାଇଥିତା। ଯାହା ବି ହଉ, ଏଛେ ରାଖୀ ପୁନି ଦିନେ ପେନ୍ ମାରସି ବୋଲସନ୍। ଏଜ୍ ହଉଛେ ରକ୍ଷାବନ୍ଧନ, ଆଉ କାଲକେ ବି ରାଖୀ ଅଛେ। ତ ଆପଣମାନକେ ଅନେକ ଅନେକ ଅଭିନନ୍ଦନ ଆର୍ ଶୁଭେଚ୍ଛା ରାଖୀ ବନ୍ଧନର। ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ମୁଇଁ ଶଶୀ ଭୂଷଣ, ଆପଣମାନେ ଦେଖୁଛନ୍ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍। ତ ଗାଇସ୍, ଜେସି ହାତ ହୁତା ଧୁଇସି ଆରୁ ଖାଇବି, କେଙ୍ଗା କି ଭୋକ୍ ବି ଲାଗଲା ନା ବହୁତ, ଫେର୍ କାମ କରି ଯିବାର ଅଛି ଏବେ। ସେ ଭାତ ତ ପଲେଇ ହେଲା, ନାଇନେ ଅଛି କଡି ଶାଗ୍। କେନ୍ତା ଲାଗ୍ବା ଯେ? ସାଙ୍ଗେ ସାଙ୍ଗର କଡି ଏ ଟିକେ ଭଲ୍ ନାଇଁ ଲାଗି ବୋଲଛନ୍, ଫେର୍ ବି ଖାଏସି। ତ ଗାଇଜ୍, ଖାନା ଖୁନା ଖାଇ ସାରଲି, ଆରୁ କଡି ଶାଗଟା ଏକ ନମ୍ବର ଲାଗଲା ଭାଇମାନେ, ବହୁତ ବଢ଼ିଆ ଲାଗଲା। ଆର୍ କଥା ଗୁଟେ ଜିନିଷ୍ ଏ ଭାଇ, ଅଧିକାଂଶ ମିସ୍ତ୍ରୀ ଲୋକର୍ ତ କେନ୍ ପ୍ୟାଣ୍ଟ ଖନେ କଣା ହେଇଯାଇଥିବା, କେନ୍ ସାର୍ଟ ଖନେ କଣା ହେଇଯାଇଥିବା, ଏନ୍ତି ଚିରି ହେଇଯାଇଥିସି, ଏନ୍ତିଟା ମାନେ ପିନ୍ଧି ପିନ୍ଧି କରି ବି କାମ କରବାକେ ପଡ଼ସି। ବାକି ଛାଡ଼, ନିଜର୍ ଘର୍ ଚଲାବାର୍ ଅଛେ, ପେଟର୍ ଲାଗି ଯେନ୍ତା କରି ବି କାମ କରବାର୍ ଅଛେ, ଦୁଇ ପଇସା କମାବାର୍ ଅଛେ। ତ ଭାଇମାନେ, ଛନେକ୍ ରେଷ୍ଟ ନେସି, ତାପରେ ଫେର୍ ଯିବି କାମ କରି।